କୋର୍ଟ ଭିତରେ ଏସିଡି ଅଚଳ ହୋଇଯାଇଥିବାରୁ ଦରବାନଙ୍କୁ ଅତ୍ୟନ୍ତ ଗରମ ଲାଗୁଥିଲା। ତେଣୁ ପ୍ରଧାନ ବିଚାରପତିଙ୍କ ଆଦେଶ କ୍ରମେ କୋର୍ଟ ଗୃହରୁ ଏହି ମକଦ୍ଦମା ପାଇଁ ବାହାରକୁ ଅସ୍ଥାୟୀ ଭାବେ ସ୍ଥାନାନ୍ତରିତ କରାଗଲା। ଏ, ଚାଲ, ଚାଲ, କାରବାର ଷ୍ଟାର୍ଟ କର। ହଁ, ଦେଖ, କାଣା କହୁଛେ। ହେଁ? କାଣା? ନି, ନି, କିଛି ନି କବାର୍, ତୁଇ ହସ୍, ହସ୍। ନି, ଆଜି କିଛି ବାଟେ ଶୁଣୁ। ହଁ, ମୁଇଁ ବି ତ କହୁଛେଁ, ତୁଇ ଚୁଟକୁଲା ଶୁନ୍ ଆଉ ହସ୍। ଟୁଚକୁଲା ନୁହେଁ, ଚୁଟକୁଲା। ତୁମକେ ଚୁଟକୁଲା ଶୁନି ଆଏସୁ କି ଫେସଲା ଶୁନି ଆଏସୁ? ଆରେ ୟାର, ପୁରା ମୁଡ୍ ଖରାପ। ମୁଡ୍? ତୁତନା ଟିକେ ଇଦି ଦେଖା, ବାବା ରଙ୍ଗିଲା। ପଲି ଆଉଛେ କେନ୍ କେନ୍ ଦୁ ହାଫ ପ୍ୟାଣ୍ଟ ଟେ ପିନ୍ଧି କରି ଆଉ। ହଁ ତ, କମ ସେ କମ ହାଫ ପ୍ୟାଣ୍ଟ ତ ପିନ୍ଧଛେଁ, ତମର ଲେଖା ଯୁଡ଼େ। କାଁ ମୋର୍ ଲେଖା? ନି, ନି, କାଣା? ଏ ଚେନ୍, ମୁହଁ ନି ଖୋଲା। ର, ର, ବତଉଛେଁ। ପୁରା ମୁରୁଖ ଟେ କାଁ ବୋଲୁ? କାଁ ହେଲା ଯେ? ବେଶୀ କେଚେର କେଚେର ନି କର, ନାହେଲେ ଲେଖା ପଢା କରିଦେବା ଆଉ ତାରିଖ ଦେଇଦେବା। ଲେଖା ପଢା? ହିସାବ ମୁଇଁ ଆଜ୍ କରବି। ଏ, ସଭେ ଶୁନ। ଆଜ୍ ମୁଇଁ ହିସାବ କରି କରି ରହେବି। କେତେ ଦିନୁ ଚଲୁଛେ? 3 ବରଷ ନୁ। ଆରେ। ଚୁପ୍! ଆଜ୍ ହିସାବ କରବି। ତୁଇ ତୋର ଆଡେ ଖାଡ଼ା ହେଇକରି ହସ୍। ତାଲି କାଁ ପିଟୁଛୁ ତୁଇ ଇନେ? ତାଲି କିଏ ପିଟୁଛେ? କାଁ କରୁଛେ ସେ? ଅମଲା ଖାଉଛୁ ଇନେ? ଅମଲା କିଏ ଖାଉଛେ? ଶାଗରେ। ଏନ୍ତା ଖାସନ୍ ଶାଗ? ଏଇଟା ତ ବାବାର କ୍ୱାଲିଟି ହେ। ବାବାର କ୍ୱାଲିଟି ଦେଖଉଛୁ? ବତଉଛେଁ ର। ଆରେ ମୁଇଁ କହୁଥିଲି କି। ତୁଇ ଚୁପ୍ ରହ ବିଲକୁଲ। ଆରେ ମୁଇଁ କହୁଥିଲି କି ସଉଦ ତ କିଛି ଆନିନି, କେନ୍ତା ଫଇସଲା କର? ବହୁତ ବଢିଆ କଲୁ ତୁଇ, ସବୁତ ନି ଆନିଛି। ଏନ୍ତା ହିଁ ତ ଆସନ୍ କୋର୍ଟ ନିକି। ବିନା ସବୁ, ବିନା ଚଟି, ଖୁଲା ଝୁଲା। କାହିଁ ଆଇଛୁ ଏନକେ ଭାଗବତ ଗାଇ? ଫେସଲା ଅଛେ ବା, ତୁଇ ସବୁତ ଆନ୍ ନାହେଲେ ମର୍। ତୁଇ ଲଲାଟି ଆଉ କେଁ ଟଙ୍କିଆ ଶାଗର ଖାଉଛୁ ଇନେ? କାଗଦି ଦେଖ, କାଗଦି କାଣା ଦେଖୁଛ? ପବ୍ଲିକ କାଗଦି ଅଛନ୍। ସବୁ ପୁରା ବଛା ବଛାଟା ଅଛନ୍। ଆଜ୍ ସବକର ହିସାବ ହେବା। ତୁମେ ଏନେ କାଁ କରୁଛ? କିଛି ନି। କିଏ ତୁମେ, କାହିଁ ଆଇଛ? ମୁଇଁ ଗେଞ୍ଜି ଚଡ୍ଡି ବିକସି। ମୁଇଁ ତୋତେ ପଚରାଲି ବେଲ୍, ତୁଇ କାଣା ବିକଛୁ? ନାଇଁ। ତୁଇ ଗେଞ୍ଜି ଚଡ୍ଡି ବିକ୍ କି ଧୁତି କରିଆ ବିକ୍, ମତେ ମତଲବ ନି ନ। ଇନେ କାଣା କରୁଛୁ? ମୁଇଁ ବସିଛେଁ। ଆରେ ମତଲବ କାଁଜି ବସିଛୁ ଗଧା? ଗଭା, ଗଭା ଏ। ଗଭା ଆଉ କି ଗଧା ଆଉ? ଜଜ୍ ଆଜ୍ଞା, ଦେଖୁନ୍ ଟିକେ। ଦେଖ ଏଇ ଟିକେ। ଚୁପ୍ ରହ, ଲେଖୁଛେଁ। କାଣା ଲେଖୁଛ? ମୁଇଁ ଲେଖୁଛେଁ, ମୁଇଁ ଜାନିଛେଁ, ମୁଇଁ କାଣା ଲେଖୁଛେଁ। ତୁଇ କିଏ ଆଉ କାଣା କରୁଛୁ ଇନେ ଚନ୍ଦନଧାରୀ? ମୁଇଁ ଚରମ ଚୌଧୁରୀ। ଇ କେସ୍ ମୋର୍ ଏ। ଓକିଲ ଆଉ? ନୁହେଁ। ତ କାଣା ଆଉ? ପୀଡ଼ିତ, ପୀଡ଼ିତ ଏ। ହଁ, ମାନେ ସେକେଣ୍ଡ ପାର୍ଟି। ହଁ। ଓକିଲ କାଇଁ ହେଲା ତମର? ଘରେ। କାଣା ଘରେ କେସ୍ ଲଢୁଛେ? ତାହାକେ ଆମ୍ ଝାଡ଼ା ହେଇଗଲା। କାଣା? ଆମ୍ ଝାଡ଼ା ହେଇଯାଇଛେ। ଇଥି ହସବାର କାଣା ଅଛି? ଖାଲି ହସବାର ଲାଗି ଜନମ। ତ ତୁମର କେସ୍ କିଏ ଲଢ଼ବା? ମୁଇଁ ନିଜେ ଲଢ଼ବି। ତ ଲଢ଼, ଆରମ୍ଭ କର, ଆଜ୍ ହି ଫੈସଲା ହେବା। ଫାଇଲ କାଇଁ ହେଲା? ଆରେ କେହି ମୋର୍ ଟେବୁଲ ଥି ଫାଇଲ ଫାଇଲ ରଖବ କି କେହି ନି ରଖ? କାଇଁ ହେଲା ଫାଇଲ? ଖାଲି ବସିକରି ଶାଗର ଖାଉଛୁ। ଫାଇଲ ତ ଜଲିଗଲା, କାଁ କରବି? ଜଲିଗଲା? ଏ ଶୁଣବାର ଆଗରୁ ମୋର୍ କାନ୍ କାଁ ଫାଟି ଗଲା? ଇଟା ନି ପଚର। ନାଇଁ, ନାଇଁ, ବତା କେନ୍ତା ଜଲଲା ବତା। ଜାଡ଼ କରଲା ବେଲେ ଯେ ତା ଭିତରେ। ବହୁତ ଭଲ୍ କଲୁ। ହେତାର ଭୁଲ ବି ମୋର୍ ଥି ଲେଖି ଦଉଛୁ କାଁ ବୋ? ନା ତ ସବକର ଭୁଲ କେ ଯୁଡ଼ି ଯୁଡ଼ା କରି ମତେ ଏକଲା କେ ସଜା ଦେଇ ଦବୁ। ତୁଇ ବେଟା ତୋର ଔକାତରେ ରହ। ଚାଲ, ଚାଲ, ବତ କେସ୍ କାଣା ଥିଲା? କଥାଟା କାଣା ଏ? ସୁନା କଥା ନି। କଥା ନି ନୁହେଁ ଇଟା। ତ କାଣା ଏ? ଫିଲିଙ୍ଗସ୍ ପୁରା ଏଇଟା। ତ ବତା, ଫିଲିଙ୍ଗସ୍ ବତା ତୋର। କାଁ? ମୁଇଁ ବତେଇ ନି ପାରେ। ମୁଇଁ ବତାବି। ମୁଇଁ ନି ବତାବି। ମୁଇଁ। ଚୁପ୍। ତୁଇ ନି ବତଉ, ତୁଇ ଗୁଟେ କୁନ୍ତରା ନେ ଖାଡ଼ା ହେବୁ ଆଉ ହସବୁ, ଚୁଟକୁଲା ଶୁନବୁ। ଆରେ, ସେ ତ। ଚୁପ୍। ତୁଇ ବତା। କାଣା ହେଇଥିଲା କି, ବାବା ରଙ୍ଗିଲା ମତେ ସେଦିନ ଚୁଟକୁଲା ଶୁନଉଥିଲା। ବହୁତ ଚୁଟକୁଲା ଶୁନାସି। ପହେଲା ମୋର୍ ସବୁ କଥା ଶୁନ୍। ଶୁନା, ଶୁନା। ଇଏ ମତେ ଚୁଟକୁଲା ଶୁନାଲା। ଫରକ୍ ଇଟା ଥିଲା ଯେ ମୁଇଁ ନି ହସଲି। ପିଟି ପକାଲା ମତେ। ଗଲା, ଗଲା। ଆରେ ଖାଲି କେବି ଦେଇଥିଲି ଟିକେ, ବସ୍। ପିଟିଥିଲେ ଆଇ, ମତେ ନ୍ୟାୟ ଦରକାର ନି। ଏବେ କୋର୍ଟରେ କାଣ୍ଡ। ଜୋରଦାର ମାରଧରଟେ ହେବା କି? କାଁ କରିକି ସେ ହେଲା ଚରମ ଚୌଧୁରୀ। ଯଦି ନାଇଁ, ବାବା ରଙ୍ଗିଲା ତାକେ ପିଟିଥିଲା କି ଜଷ୍ଟ କେବି ଦେଇଥିଲା, ନା ଆଉ କିଛି ହେଇଥିଲା? ଆଉ ଯଦି ପିଟିଥିଲା, ଚରମ ଚୌଧୁରୀକେ ତାର ନ୍ୟାୟ ମିଲବା କି ଏନ୍ତା କଣ୍ଡିସନରେ? କିନ୍ତୁ ଯାହା ବି ହେଉ। ହିସାବ ମୁଇଁ ଆଜ୍ କରବି।